ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଇଁ ରିନା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀବାସ ଫ୍ୟାମିଲି ବ୍ଲଗ୍ ଥି। ଆର୍ ଦେଖିପାରୁଥିବେ ମୋର୍ ସାମନେ ଥି କେତେ ପତର୍ ଅଛେ, ମୋର୍ ହାତେ ବି ପତର୍ ଅଛେ। ମୁଇଁ ପତର୍ ବାନ୍ଧୁଛେଁ ଆକ୍ଚୁଆଲି। ଆଉ ଇଟା ହଉଛେ କେନ୍ଦୁ ପତର୍। ଆଉ ଇଟା ମୋର୍ ଶ୍ୱଶୁର ଘର ଛତିଶଗଡ଼, ଛତିଶଗଡ଼ ବୋଇଲେ ବି ଓଡ଼ିଶା ଥି ବି କରାହେସି, ବାକି କମ୍ ମାତ୍ରା ଥି। ଆଉ ଆମର୍ ଛତିଶଗଡ଼ରେ ମହୁଲ୍ ହେଲା, ଟୋଲ୍ ହେଲା, ପତର୍ ହେଲା, ଚାର୍ ହେଲା, ଇଟା ଗୁଟେ ଖେତି ଏ କହେସନ୍ ଲୋକ୍। ଇଟାକେ ଲୋରିଆ ଟୋରିଆ କହେସନ୍ ଛତିଶଗଡ଼ି ଭାଷା ଥି, ତ ସେଟା କରସନ୍। ତ ଏଇଟା କରଲେ ବହୁତ ଫାଇଦା ବି ମିଲୁଛେ ଆଜକାଲ୍। ତ ହେଥିଲାଗି ମୁଇଁ ବି ଷ୍ଟାର୍ଟ କରିଦେଇଛେଁ ଗଲା ବର୍ଷ, 2 ବର୍ଷ ହେଲାନ। ତ ମୁଇଁ ବାନ୍ଧୁଛେଁ, ଇଟା ତାର୍ ଡୋର୍ ଏ, ଏଥି ବନ୍ଧା ହେସି। ଆଉ ଏତ୍କି ପତର୍ ନିନ, ଆଉ ଥିଲା, ସକାଲୁ ତୁଲିକିରି ଆନିଥିଲୁ ଆମେ। ତ ସେଟା ଅଧା ବାନ୍ଧିକିନା ବାପା ଦେଇକିରି ଆଇଲେନ, ଯେନେ ବେଚସନ୍, ସେନେ ବେଚିକିରି ଆଇଲେନ। ଆଉ ଇଟା ଯେତ୍କି ବାଞ୍ଚିଛେ, ମୁଇଁ ଆଉ ବାବୁ ମିଶିକିରି କରୁଛୁଁ। ତ ମୋର୍ ଭିଡିଓକେ ଆଜି ବକର ବକର କରବାର୍ ଲାଗି ଆସିଥିଲି। ମୋର୍ ଭିଡିଓକେ ପସନ୍ଦ ଆଇଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଠିକ୍ ଅଛେ, ରହୁଛେ, ଜୟ ଜଗନ୍ନାଥ।